ଦେଖମା, ଏଟା ସମ୍ବଲପୁରୀ ପେଚୱାର୍କ ଶାଢ଼ୀ ଅଛେ, ଦେଖୁନ୍, ଏନ୍ତା ଆସବା ଡିଜାଇନ। ତାର କ୍ୟାଟଲଗ ମାନେ ପଠେଇଦେମା ଆପଣମାନଙ୍କୁ ହ୍ୱାଟ୍ସଆପ ରେ। ଶାଢ଼ୀ ଯଦି ୱାନ୍ ପିସ୍ ଯଦି ଅର୍ଡର କରବେ, ପ୍ରିଣ୍ଟେଡ କଟନ ଶାଢ଼ୀଟେ ଫ୍ରିରେ ମିଲବା ଆପଣମାନଙ୍କୁ। ଏନ୍ତା ପ୍ରିଣ୍ଟେଡ କଟନ ଶାଢ଼ୀଟେ ଫ୍ରିରେ ମିଲବା ଯଦି ଆପଣମାନେ ପେଚୱାର୍କ ଶାଢ଼ୀ ଯଦି ଅର୍ଡର କରବେ ବେଲେ। ଏନ୍ତା ପେଚୱାର୍କ ଶାଢ଼ୀ ୱାନ୍ ପିସ୍ ଯଦି ଅର୍ଡର କରବେ ବେଲେ, ଦେଖୁନ୍, ପେଚୱାର୍କ ଶାଢ଼ୀ ୱାନ୍ ପିସ୍ ଯଦି ଅର୍ଡର କରବେ ବେଲେ, ପ୍ରିଣ୍ଟେଡ କଟନ ଶାଢ଼ୀଟେ ଫ୍ରିରେ ମିଲବା। କାଣା କି ସାବିତ୍ରୀ ବ୍ରତ ଅଛେ, ସେଥିଲାଗି ସ୍ପେଶାଲ ଅଫର ଅଛେ ଆପଣଙ୍କର ଲାଗି। ୱାନ୍ ପିସ୍ ବି ଯଦି ଅର୍ଡର କରବେ ବେଲେ ଫ୍ରିରେ ମିଲବା ଶାଢ଼ୀଟେ। ଦେଖୁନ୍, ଏନ୍ତା ଆସବା ଡିଜାଇନ ମାନେ, ଏଟା ଡବଲ ଡିଜାଇନ ମାନେ ଆସବା। ଏଟାର କ୍ୟାଟଲଗ ମାନେ ଆପଣଙ୍କୁ ପଠେଇଦେମା, ଶାଢ଼ୀ ଯଦି ପସନ୍ଦ ହେବା ବେଲେ ଅର୍ଡର କରିପାରବେ। ଦେଖୁନ୍, କ୍ୟାଶ ଅନ୍ ଡେଲିଭରି ନା ହୁଏ, ଆଗେ ପେମେଣ୍ଟ କରବା ପଡ଼ବା। ଯେନ୍ ଶାଢ଼ୀ ନେବାର୍ ଇଚ୍ଛା ହୁଏ ବେଲେ all over India home delivery ହେବା, କ୍ୟାଶ ଅନ୍ ଡେଲିଭରି ନା ହୁଏ। ଦେଖୁନ୍, ଏନ୍ତା ଏନ୍ତା ଡିଜାଇନ ମାନେ ଆସବା, ବହୁତ ଡିଜାଇନ ଆସବା, ଭଲ୍ ଭଲ୍ ଡିଜାଇନ ମାନେ ଆସବା, ଡବଲ ଧଡ଼ି, ସିଙ୍ଗଲ ଧଡ଼ି ସବୁ ଆସବା। ଏନ୍ତା ଆସବା ଡିଜାଇନ ଏଟା ଦେଖୁନ୍, ଡବଲ ଧଡ଼ି ବାଲା ଏନ୍ତା ଆସବା, ଭିତରେ ମିଲନ କାମ ବି ହେଇଛେ। କମ୍ ପ୍ରାଇସ ରେ ପାଇ ପାରବେ, ବହୁତ କମ୍ ପ୍ରାଇସ ରେ, ହୋଲସେଲ ପ୍ରାଇସ ରେ ବି ପାଇ ପାରବେ। ଦେଖୁନ୍, ଏଟା ମାନେ ଦେଖୁନ୍, ପେଚ୍ ୱାର୍କ ଶାଢ଼ୀ ମାନେ ବହୁତ ବଢ଼ିଆ ବଢ଼ିଆ ଡିଜାଇନ ମାନେ କମ୍ ପ୍ରାଇସ ରେ ମିଲିଯିବା। ଦେଖୁନ୍, ଏନ୍ତା ଆସବା ଡିଜାଇନ। ଏ ଦେଖୁନ୍, ରେଡ୍ କଲର, ବ୍ଲୁ କମ୍ବିନେସନ ରେ ରେଡ୍ କଲର ଏନ୍ତା ଆସବା। ଗ୍ରୀନ କଲର ଟେ ଆସବା ଏନ୍ତା। ଦେଖୁନ୍, ଗ୍ରୀନ କଲର ଏନ୍ତା ଆସବା। ଦେଖୁନ୍, ବଢ଼ିଆ ଡିଜାଇନ ମାନେ, ପୁରା ସ୍ପେଶାଲ ଡିଜାଇନ ମାନେ କମ୍ ପ୍ରାଇସ ରେ ଦିଆ ହଉଛେ, ଫେର୍ କଟନ ଶାଢ଼ୀ ଟେ ଫ୍ରି ଦିଆ ହଉଛେ ଆପଣଙ୍କର ଲାଗି। ଏ ସ୍ପେଶାଲ ଅଫର ଅଛେ, ଏ ସାବିତ୍ରୀ ବ୍ରତ ତକ୍ ଖାଲି ରହେବା, ଆଉ ସିଆଡ଼କେ ନାଇଁ ରହେନ। ସାବିତ୍ରୀ ବ୍ରତ ଭିତରେ ଖାଲି ସ୍ପେଶାଲ ଅଫର, କଟନ ଶାଢ଼ୀ ଟେ ଫ୍ରି ଦିଆଯିବା ଆପଣମାନଙ୍କୁ, ୱାନ୍ ପିସ୍ ଯଦି ଶାଢ଼ୀ ମଗାଇବେ ବେଲେ। ଦେଖୁନ୍, ଏନ୍ତା ଆଇବା ଡିଜାଇନ ମାନେ, ବହୁତ ଡିଜାଇନ। ଆଉ ଗୋଟେ ଦେଖମା ଡିଜାଇନ, ଏନ୍ତା ଡବଲ ଧଡ଼ିରେ ଗ୍ରୀନ ଆଉ ଏଟା ଅଛି ରେଡ୍ କମ୍ବିନେସନ, ଏନ୍ତା ଆଇବା। ଦେଖୁନ୍, ଦେଖୁନ୍ ଡିଜାଇନ କେନ୍ତା ଅଛି, ଦେଖିଦଉନ୍ ତଥାପି ଖୁଲି କରି। ଅରିଜିନାଲ ଶାଢ଼ୀ ମାନେ, ଶାଢ଼ୀର ତାର ପ୍ରାଇସ ମାନେ ଡିସପ୍ଲେରେ ଦିଆ ହେଇଛେ। ୱାନ୍ ପିସ୍ ଯଦି ଅର୍ଡର କରବେ, ପ୍ରିଣ୍ଟେଡ କଟନ ଶାଢ଼ୀ, ସମ୍ବଲପୁରୀ ପ୍ରିଣ୍ଟେଡ କଟନ ଶାଢ଼ୀଟେ ଫ୍ରିରେ ମିଲବା। ବହୁତ ବଢ଼ିଆ ଡିଜାଇନ, ପେଚ୍ ୱାର୍କ ଡିଜାଇନ ଲେଖା ଫ୍ରିରେ ମିଲବା। ଦେଖୁନ୍, ଏଟା ଗୋଟେ ଆସବା ଏନ୍ତା ଡିଜାଇନ, ଏନ୍ତା ଆଇବା ଡିଜାଇନ। ଏଟା ମିଲନ ବାଲା ତାର ଧଡ଼ିରେ ଏନ୍ତା କାମ ହେଇଛେ, ତଲେ ବର୍ଡର ପାଖେ। ଏଟା ଗୋଟେ ଦେଖମା ଡିଜାଇନ ଏନ୍ତା ଅଛି। ଦେଖୁନ୍, ପେଚ୍ ୱାର୍କ ଶାଢ଼ୀ। ଦେଖୁନ୍, ଏନ୍ତା ଆଇବା। ପିଙ୍କ ରେ ବ୍ଲୁ କମ୍ବିନେସନଟା ଆସବା। ପିଙ୍କ ରେ ବ୍ଲୁ କମ୍ବିନେସନ ଏନ୍ତା ଆସବା। ପସନ୍ଦ ଆଉଛେ ବେଲେ ଅର୍ଡର କରୁନ୍, ଅର୍ଡର କରା ନାଇଁ ଭରୁନ୍। ଆମର ଚ୍ୟାନେଲ କେ ଆପଣ ସବସ୍କ୍ରାଇବ ନାଇଁ କରବା ବେଲେ ସବସ୍କ୍ରାଇବ କରୁନ୍। ରେଗୁଲାର ଭିଡିଓ ମାନେ ଆସବା, ଆପଣମାନେ ଦେଖବା ଲାଗି ପାଇପାରବେ। କମ୍ ପ୍ରାଇସ ରେ ସମ୍ବଲପୁରୀ ଶାଢ଼ୀ ମାନେ ସ୍ପେଶାଲ ଅଫର ମାନେ ବି ଆସବା, ଦେଖବା ଲାଗି ପାଇପାରବେ।